ବିଜେପି ସରକାରର ପ୍ରଥମ ନାରା ଥିଲା, ଯେତେବେଲେ ନିର୍ବାଚନୀ ବୈତରଣୀ ପାର ହେବାର୍‌କେ ଇମାନେ ଗୁଟେ ନାରା ଦେଲେ, ତାକର ମ୍ୟାନିଫେଷ୍ଟୋରେ ଜାରି କଲେ ଯେ ବାର୍ଦ୍ଧକ୍ୟ ଭତ୍ତା ହଉ, ବିକଳାଙ୍ଗ ଭତ୍ତା ହଉ କି ବିଧବା ଭତ୍ତା ହଉ ଆଜ୍ଞା, ଭତ୍ତା ବାବଦରେ 3000 ଟଙ୍କା ଦେମୁ ବୋଲିକରି ମାନେ ତାକର ମ୍ୟାନିଫେଷ୍ଟୋରେ ଜାରି କରିଥିଲେ। 3000 ତ କୁଆଡ଼େ ସାତ ସପନ ହେଇଗଲା, କିନ୍ତୁ ବର୍ତ୍ତମାନ ଆଜିର ଡେଟ୍‌କେ 3 ମାସ ହେଲାନ, ବୁଢ଼ା ବୁଢ଼ୀ, ଗରିବ ଦୁଖୀ ଯେନ୍ ମାନେ ହିତାଧିକାରୀ ଆନ୍, ଭତ୍ତା ପାଇବାର ଲୋକ ଆନ୍, ସେମାନେ ଅଫିସରେ ଲମ୍ବା ଲାଇନ ଲଗାଉଛନ୍, କିନ୍ତୁ ଟଙ୍କାଟେ ବି ତାକର ଆକାଉଣ୍ଟରେ ନାଇଁ ପଡ଼ବାର୍ ତେଲ୍। ମୋର ପ୍ରିୟ ଦର୍ଶକ ବନ୍ଧୁ, ଜୁହାର। ଦର୍ଶକ ବନ୍ଧୁ, ଆପଣମାନଙ୍କର ବହୁମୂଲ୍ୟ ସମୟ ଟିକେ ବାହାର କରିକରି ଯେନ୍ ମାନେ ବି ଦେଖୁଛନ୍, ଦୟାକରି ଫେସବୁକରେ ଯଦି ଦେଖୁଛନ୍, ଆମର ପେଜ୍‌କେ ଟିକେ ଫଲୋ କରୁନ୍, ଆର୍ ୟୁଟ୍ୟୁବରେ ଯଦି ଦେଖୁଛନ୍, ଲାଇକ୍, ସେୟାର ଆର୍ ସବସ୍କ୍ରାଇବଟେ ସୁନିଶ୍ଚିତ କରବେ। ଏଇ ଅଞ୍ଚଳର ଆପଣମାନଙ୍କର ପରିବାରର ଗୁଟେ ଭାଇ ଦେଇ ପୁଅ ପୁତ୍ରା ହିସାବେ ଇଟା ମୋର ସବୁବେଲେ ଆପଣମାନଙ୍କୁ ଅନୁରୋଧ ରହେବା ଯେ ଆପଣମାନେ ବିଚାର କରବେ ଯେ ଯେତେବେଲକେ ବିଜୁ ଜନତା ଦଲର ସରକାର ଥିଲା, ଦୀର୍ଘ 24-25 ବର୍ଷର ଶାସନ କାଲରେ ଇତାକର ଅନ୍ୟାୟ, ଅତ୍ୟାଚାର, ଦୁର୍ନୀତି, ଦୁରାଚାରକେ ଦେଖିକରି ଲୋକ ତ୍ରସ୍ତ ହେଇକରି ନୂଆ ଆଶା ଉଦ୍ଦୀପନା ଜାଗୃତ କରି କରି ଭାରତୀୟ ଜନତା ପାର୍ଟିକେ ଚାଷୀ ସମାଜ ହଉ, ନବଯୁବା ଭାଇ ବହେନ ମାନେ ହଉ, ସମସ୍ତେ ମିଳିମିଶି କରି କର୍ମୀ ମାନେ ଏକତ୍ରିତ ହେଇକରି ନୂଆ ସୂର୍ଯ୍ୟ ଉଦୟ ହେବା ବୋଲି ଆଶା ରଖିକରି ସମସ୍ତେ ହାତେ ଗୁଡ଼େ ଗୁଞ୍ଚା ମୂଷା ବାଗିର, ସେତୁ ବନ୍ଧକେ ଗୁଞ୍ଚା ମୂଷା ଯେନ୍ତା କରିଥିଲା, ହେନ୍ତା ଗୁଞ୍ଚା ମୂଷାର ରୋଲ କରି କରି ଆଜ୍ଞା, ସମସ୍ତଙ୍କର ସହଯୋଗ, ସହାନୁଭୂତି ବଳରେ, ଆଶୀର୍ବାଦ ବଳରେ ଆଜକା ଭାରତୀୟ ଜନତା ପାର୍ଟିର ଯେନ୍ ସରକାର ହେଲା, ଇମାନେ ତ ବିଜୁ ଜନତା ଦଲ ଥୁ ବି ଆଗକେ ଡେଗି ଗଲେ ଆଜ୍ଞା, ଆଗକେ ଡେଗି ଗଲେ ଯେ ଇହାଦେ ବାର୍ଦ୍ଧକ୍ୟ ଭତ୍ତା, ବିକଳାଙ୍ଗ ଭତ୍ତା, ବିଧବା ଭତ୍ତା ଆଜ୍ଞା 3-3 ମାସ ହେଲା ଲୋକ ନାଇଁ ପାଇବାର। କିନ୍ତୁ କୋଟି କୋଟି ଅରବ ଅରବ ଟଙ୍କାରେ ଗେଟ୍ ନିର୍ମାଣ ହେଇକରି ସାମାନ୍ୟ ମାତ୍ର ଧୁକା ବତାସରେ ଧୂଲିସାତ ହେଇପାରୁଛେ, ବିନା ଟେଣ୍ଡରରେ କାମ ହେଇପାରୁଛେ। ନବାଗତ ଯେନ୍ ମାନେ ଆସିକରି ଦଳରେ ଜଏନ୍ କରିଛନ୍, ବିଜୁ ଜନତା ଦଲର ଲୋକ ହଉନ୍ କି କଂଗ୍ରେସର ଲୋକ ହଉନ୍, ଆସିକରି ବିଜେପିକେ ସମର୍ଥନ କରି କରି ଆଗକେ ଯେନ୍ ମାନେ ଦେଖେଇ ହଉଛନ୍, ସେମାନେ ସାଜିଛନ୍ ଇହାଦେ ଗୁଟେ ଗୁଟେ ଠିକାଦାର ସାଜିଛନ୍ ଆଜ୍ଞା, ଠିକାଦାର ସାଜିଛନ୍। ନିଜର ବ୍ୟକ୍ତିଗତ ସ୍ୱାର୍ଥ ହାସଲ କରବାର୍ ଲାଗି ସେମାନେ ଆସିକରି ତାକର ପକେଟ ଗରମ କରୁଛନ୍, ଆର୍ ସେଟା କନସାନ ଏମଏଲଏ ମାନେ ସମର୍ଥନ ଦଉଛନ୍। ଇଟା କେତେବେଲେ ବି ଗଣତନ୍ତ୍ର ଲାଗି ତଥା ଗୁଟେ ସମାଜ ଲାଗି ସୁସ୍ଥ ବାତାବରଣଟେ ସୃଷ୍ଟି ନାଇଁ କରିପାରେ। ଏବେ ବି ସମୟ ଅଛେ, ଇଥିର୍ ଲାଗି ଆମେ ଭିଡିଓ ପ୍ରସ୍ତୁତ କରୁଛୁ। କେନ୍ସି ସରକାରର ଇଜ୍ଜତ ନେବାର, କାହାରିର ଉପରେ ଆକ୍ରୋଶ ମନୋଭାବ ଦେଖାବାର ଆମର ଉଦ୍ଦେଶ୍ୟ ନୁହେସେ। କିନ୍ତୁ ସରକାର ଯାହାର ବି ଥାଉ, ଭୁଲ କାମ କଲେ ଆମେ ସମାଜର ସାମନାକେ ଲୋକଲୋଚନକେ ଆନବାରଟା ଆମେ ପ୍ରତିଶ୍ରୁତିବଦ୍ଧ ହଉ ଆଜ୍ଞା। କିଏ ବି ଆମର ଗୁଆଦିଆ ବନ୍ଧୁ ନୁହେସନ୍। ଯଦି ବିଚାର କରାଯିବା, ବିଚାର ଦୃଷ୍ଟିକେ ଅନାଯିବା, ମୁଡ଼କେ ପୁରାଯିବା, ଆପଣମାନେ ପାଏନ୍ ଥଉନ୍ ଥଉନ୍ ବନ୍ଧକେ ଯଦି ନାଇଁ ବାନ୍ଧବେ, ଶେଷକେ ସୁଖା ଖଡ଼ ଖଡ଼ ମୁଡ଼ା ହେଇଯିବେ ଆଜ୍ଞା। କାଲି ଯେନ୍ ଟିଏମସିର ହେଇଛେ, ଅଭିଷେକ ବାନାର୍ଜୀକେ ଆଟାକ ହେଇଛେ, ଅଣ୍ଡା ମାର, ପଥର ମାର ହେଇଛେ, କାଲକେ ରୋଡ ଉପରେ ଆପଣମାନଙ୍କର ହେଇ ଅବସ୍ଥା ନାଇଁ ହଉ ଯେ ଇନ୍ଦିରା ଆବାସଟେ ଦେଲେ ଗୁଟେ ଗରିବ ଲୋକକେ ଟଙ୍କା 1,20,000 ଟଙ୍କା ଦିଆ ହଉଛେ ଆଜ୍ଞା। ଆର୍ ସୌନ୍ଦର୍ଯ୍ୟକରଣର ନାଁରେ କୋଟି କୋଟି ଟଙ୍କାର ଗେଟ୍ ନିର୍ମାଣ ହେଇକରି ଠିକାଦାର ପୋଷା ବୁଦ୍ଧି, ପିସି ଅସୁଲି ସିଷ୍ଟମ ଚାଲିଛେ ଯେ ଗୁଟେ ଗେଟ୍‌କେ 1 କୋଟି 80 ଲକ୍ଷ ଟଙ୍କାରେ ନିର୍ମାଣ କରବାର ସରକାରଙ୍କର କାଁ କର୍ତ୍ତବ୍ୟ ଥିଲା, ଯେନ୍ଟା କି ସେହି ଜାଗାରେ ଆଜ୍ଞା 180ଟା ପରିବାର ଏନ୍ ଘର ମାନକେ ରହିଥିତେ। ତାର ବାହାରେ ଆପଣମାନେ କହୁଛନ୍ ଇ କଥା ଯେ ଇଟା ଗଣତନ୍ତ୍ର, ଭାରତ ଗୁଟେ ସାର୍ବଭୌମ ଗଣତନ୍ତ୍ର ରାଷ୍ଟ୍ର ଏ। ସରକାର ପବ୍ଲିକ ଜନତାକେ ଜନାର୍ଦ୍ଦନ ବୋଲଛନ୍, ସମସ୍ତେ ଯାଇକରି ବସି ନାଇଁ ବନବାର ବିଧାନସଭା ପାର୍ଲାମେଣ୍ଟ ଭିତରେ ବୋଲି ଜଣେକେ ବଛା ଯାଉଛେ, ମନୋନୀତ କରାଯାଉଛେ ଆଜ୍ଞା, ଇଲେକ୍ଟେଡ କରାଯାଉଛେ। ସରକାର ପବ୍ଲିକ, ସେହି ପବ୍ଲିକ କେନ୍ ଜାଗାରେ ଝୁପଡ଼ିଟେ କୁରିଆଟେ ମାରିକରି ଯଦି ବସିଛେ, ତାର ଘରକେ ବୁଲଡୋଜର ମରା ଯାଉଛେ ଆଜ୍ଞା, ସୌନ୍ଦର୍ଯ୍ୟକରଣର ନାଁରେ ବୁଲଡୋଜର ଢୁସା ଯାଉଛେ ତାର ଘରକେ। ସେଇ ପ୍ରସଙ୍ଗରୁ ତଦୁର୍ଦ୍ଧକେ ଯଦି ବାହାରମା ଆମେ, ଯେ ସରକାର ଯଦି ଜନତା ଯଦି ଜନାର୍ଦ୍ଦନ ଏ, ଯେନ୍ ସରକାର ସରକାରୀ ଜାଗାରେ ରହେବାରଟା ଆପତ୍ତି କାଣା ଅଛି ଆପଣଙ୍କର? ମନ୍ତ୍ରୀ ଏମଏଲଏ ମାନେ ଶହ ଶହ ଏକର ଲୁଟ ତରାଜ କରି କରି ଫାର୍ମ ହାଉସ ବନେଇଛନ୍, ଅଫିସ ବନେଇଛନ୍ ଆଜ୍ଞା। ବଡ଼ ବଡ଼ ଲୋକଙ୍କର ଘରକେ ସରକାରୀ ଜାଗାରେ ଥିଲେ ବି ଢୁସା ନାଇଁ ହେବା। ଗରିବ ଦୁଖୀ ଝୋପଡ଼ପଟ୍ଟି କୁରିଆ ମାରଲା ଲୁକର ଘରକେ ଢୁସା ଯାଉଛେ। ଇଟା କାଣା ସରକାରର ସୌନ୍ଦର୍ଯ୍ୟକରଣ ହେ? ଇଟା କାଣା ସରକାରର ନିୟମ ହେ କେଁ? ଇ ଆଶା ଆକାଂକ୍ଷା ଉଦ୍ଦୀପନା ନେଇକରି ଲୋକ ଆପଣଙ୍କୁ ଆସ୍ଥା ବିଶ୍ୱାସ ପ୍ରକଟ କରି କରି ଆଜକା କୁର୍ଚି ଆସନ ସତ୍ତାରେ ବସେଇଛନ୍। ତାର ବାହାରେ ବାହାରେ ମୁଖ୍ୟମନ୍ତ୍ରୀ କହୁଛନ୍ ଗୁଟେ କଥା ଆଜ୍ଞା, ଯେ ଅସହ୍ୟ ଗୁଳୁଗୁଳି, ବେଶୀ ଖରା ବଢ଼ବାର୍ ଲାଗି ବୋଲିକରି ବିଦ୍ୟୁତ କାଟ କରା ନାଇଁ ଯାଏ। ଯଦି କାଟ କରାଯିବା ଅଘୋଷିତ ବିଦ୍ୟୁତ କାଟ, ତ ଯେ ବି ସେଥିର୍ ଲାଗି ଦାୟୀ ତାର ଉପରେ ଦଣ୍ଡ ବିଧାନ କରାଯିବା। କିନ୍ତୁ ଉପମୁଖ୍ୟମନ୍ତ୍ରୀ ସେହି ବୟାନକେ ଖାତିର ନାଇଁ କରି କରି କହୁଛନ୍, ଏସି ଚଲାବାର ଲାଗି ବେଶୀ ଇଲେକ୍ଟ୍ରିକ କନଜ୍ୟୁମ ହଉଛେ, ଏସି ଆପଣ ନାଇଁ ଚଲାବାର ଆଜ୍ଞା। ଇଟା ଗୁଟେ ପ୍ରସଙ୍ଗ ଏକ। ଚାଷୀକେ ନକଲି ଚାଷୀ ବୋଲବ, ନୌଟଙ୍କି ବୋଲବ। ଇ ଜାଗାରେ ମୁଇଁ ଗୁଟେ ସିଧାସଳଖ ତଥ୍ୟ ଆପଣମାନଙ୍କର ସାମନାରେ ଦଉଛେଁ ଯେ ବିଜୁ ଜନତା ଦଲକେ ଖାଏଲା ଭିକେ ପାଣ୍ଡିଆନ, ଭିକେ ଆଜ୍ଞା, ବିଜୁ ଜନତା ଦଲକେ ଖାଏଲା ଭିକେ, ଆର୍ ଭାରତୀୟ ଜନତା ପାର୍ଟି ଯଦି କାଲ ଧୂଲିସାତ ହେବା, ଏଥିର୍ ଲାଗି ଦାୟୀଦାର ରହେବେ କେଭି। ଇ କେଭି ଆର୍ ଭିକେ ଭିତରେ ଚାଲିଛେ ବାକ୍ ଯୁଦ୍ଧ, ଇଟା ଇମାନେ ସରକାର ବଦଲା ଉଦଲାର ଦାୟୀଦାର। ତାର ବାହାରେ ଇହାଦେ ଗୁଟେ ଭସ୍ମାସୁରର ରୁଲ କରୁଛନ୍ ମାନ୍ୟବର କେନ୍ଦ୍ର ଶିକ୍ଷା ମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଆଜ୍ଞା। ନିଟ୍ ପରୀକ୍ଷା ପତ୍ର ଲିକ୍, ହଜାର ହଜାର ଲାଖ ଲାଖ ଛୁଆଙ୍କର ଭବିଷ୍ୟତ ଉପରେ ଖେଲ ଖେଲୁଛନ୍। ବହୁତଟା ଛାତ୍ରଛାତ୍ରୀ ଆତ୍ମହତ୍ୟା କରିନେଲେନ। ସେ ନିଜେ କହିଥିଲେ ଆଜ୍ଞା, ନିଜେ କହିଥିଲେ, ଭିଡିଓଗ୍ରାଫି ପ୍ରମାଣ ସହିତ ଆମର ନୁ ଅଛେ, 300 ୟୁନିଟ ବିଜଲି ଫ୍ରି ହେବା। ତାର ବାହାରେ ବିଜେପି ସରକାର ହେଲେ ମଦ ମୁକ୍ତ କରାଯିବା, ନିଶା ବନ୍ଦ କରାଯିବା। ଆପଣ ଦେଖିନୁନ୍ କାଁ ବୋଲଛନ୍ ଯେ ଶୁନିନୁ। ମଦ ବନ୍ଦ କର୍ମା, ପକ୍କା ମୁଁ କହୁଛି, ବିଜେପି ସରକାର ଆସିଲେ ମଦ ବନ୍ଦ କର୍ମା। ମୁଁ କହୁଛି, ମଦ ଉପରେ ଆମେ ଅକଟ ପକେଇ କର୍ମା। ମୁଁ ମୋର ରାଜ୍ୟରେ ମା ମାନଙ୍କର ଦୁଃଖ ନାଇଁ ସହିପାରେ। ବିଜେପି ସରକାର ଆସିଲେ ମଦ ବି ବନ୍ଦ କରାଯିବ, ଏଇଟା ମୁଁ ଆଜି କହିକି ଯାଉଛି। ଶୁନଲେ ତ ଆଜ୍ଞା, ସରକାର ଯଦି ବିଜେପି ସରକାର ଆଏବା, ମଦ ବନ୍ଦ କରାଯିବା। ମା ମାନଙ୍କର ଦୁଃଖ ଆମେ ବୁଝୁଛୁଁ। ଅକାଳରେ କିହେ ନାଇଁ ମରୁନ୍, ମଦ ମୃତ୍ୟୁରେ କାହାରିର ମୃତ୍ୟୁ ନାଇଁ ହଉ। ତାର ବାହାରେ ବାହାରେ 300 ୟୁନିଟ ବିଜଲିର ପ୍ରସଙ୍ଗ ଉଭିଗଲା ଆଜ୍ଞା, କେନକେ ଗଲା କିଏ ଜାନେ, ସେଟା ସୌର ଘର ବୋଲି ନେଲେ। ତାର ପରେ ପରେ ପ୍ରତ୍ୟେକ ରାସନ କାର୍ଡ ଧାରୀ ମହିଳା ମା ମାନକୁ 1000 ଟଙ୍କା ଦିଆ ହେବା ବଏଲେ ସରକାରକେ 2 ବର୍ଷ ପୂର୍ବା କାଲି ଆଜ୍ଞା, କିନ୍ତୁ ସେଟା ବି ଉଭିଗଲା। ତାର ପରେ ପରେ ଚାଷୀର ଯେନ୍ 800 ଟଙ୍କା ବୋନସ ଘୋଷଣା କଲେ, ସେ ଚାଷୀ ଆଜକା ରାଜରାସ୍ତାରେ ମାଗୁଛେ ଇଚ୍ଛା ମୃତ୍ୟୁ ଆଜ୍ଞା। ଯେନ୍ ବରଗଡ଼ ଜିଲ୍ଲା ଚାର ଚାରଟା ଏମଏଲଏ ଦେଇକରି ବିଧାନସଭାକେ ପଠେଇଥିଲା, ସେ ବରଗଡ଼ ଜିଲ୍ଲାର ଚାଷୀର ଅବସ୍ଥା କହେଲେ ନାଇଁ ସରେ ଆଜ୍ଞା, କହେଲେ ନାଇଁ ସରେ। ଯେ ଇହାଦେ ବେପାରୀ ମାନେ ଆଜ୍ଞା ଛତିଶଗଡ଼ ନୁ ଧାନ ଆସିକରି ମିଲ୍ ମାନକୁ ଏଣ୍ଟ୍ରି ହେଉଛେ, ସଭେ ଦେଖୁଛନ୍। ଏମଏଲଏ ମାନକର ଲିଖାକେ ତହସିଲଦାର ବିଡିଓ ଖାତିର ନାଇଁ କରବାର। ଯେନ୍ ଅମଲାତନ୍ତ୍ର ଦୂରୀଭୂତ ହେବା ବୋଲିକରି ଲୋକଙ୍କର ଆଶା ଥିଲା, ଇମାନେ ନାରା ଦେଇଥିଲେ, ଭାରତୀୟ ଜନତା ପାର୍ଟିର ମ୍ୟାନିଫେଷ୍ଟୋରେ ଥିଲା, ଆଜକା ସେହି ଅମଲାତନ୍ତ୍ର ପୁଣି ଚଲୁଛେ ଆଜ୍ଞା। ଇଞ୍ଜିନିୟର ମାନକର ମୁହେଁ କଥା କହି ନାଇଁ ହେବାର, ଗୁଟେ ଠିକାଦାର ଉପରେ ଜୁଲୁମ ଉଠଉଛନ୍, 3 ମାସ 4 ମାସ ତକ ବିଲ୍ କରବାର ଲାଗି ଲେଟ୍ କରୁଛନ୍ ଆଜ୍ଞା। ଇଟା କାଣା ସରକାରଙ୍କର ନୀତି ନିୟମ ଏ? ଯେନ୍ ମାନେ ପାର୍ଟିକେ ସାଉଁଟି ଥିଲେ, ଯେନ୍ ମାନକର ଗୁଛା ହେବାର ଲାଗି, ଏକତା ହେବାର ଲାଗି, ବଲିଦାନ ଲାଗି ବୋଲିକରି ଆଜକା ଭାରତୀୟ ଜନତା ପାର୍ଟି ଅଛେ। ଆପଣ ମାନେ ମୁଡ ଉଠେଇ କରି କହି ପାରବେ, ଯେନ୍ ମାନେ ଭିଡିଓ ଦେଖୁଛନ୍ ଆଜ୍ଞା, ଯେ ଗୁଟେ ବି ପୁରୁଣା ବିଜେପି କର୍ମୀ କାହାରିର ମନ ଥଣ୍ଡା ନାଇନ। ଗୁଟେ ଗୁଟେ ଗାଁରେ 10-10 ପାର୍ଟି ହେଇକରି ବିଜେପି କାମ କରୁଛେ, ଗୋଷ୍ଠୀ କନ୍ଦଲର ଏତେ ସୃଷ୍ଟି ହେଇଗଲାନ ଆଜ୍ଞା। ସେଥିର୍ ଉପରେ ବି ମେରଖୁଣ୍ଟା ଯେନ୍ ମାନେ ଅଛନ୍ ଏମଏଲଏ ମାନକର ଧ୍ୟାନ ନାଇନ, ଖାଲି ପକେଟରେ ପଇସା ଖୁଚା, ଲେଜେଣ୍ଡର, ବୋଲେରୋ, ଫରଚୁନର ଗାଡ଼ି ବସବାର ତ ଆପଣ ମାନକର ସମୟ ବିତି ଯାଉଛେ। କର୍ମୀକେ କିଏ ପଚରଉଛେ ଆଜ୍ଞା? ନିର୍ବାଚନ ବୈତରଣୀ ଯେତେବେଲକେ ଆପଣ ପାର ହେଲେ, ନିର୍ବାଚନର ପୂର୍ବରୁ ଘରକେ ଘର ଯାଇକରି ଲୋକଙ୍କର ସାଙ୍ଗେ ବସି ଉଠିକରି ଯେନ୍ ପ୍ରକାର ଭାବନାଟେ ଥିଲା, ଯେ ନବଯୁବା ପିଲାମାନେ ଆନ୍ କାମ କରବେ, କିଛି ନୂଆ ଆଶା ରଖୁଥିଲେ, ଆପଣ ସେ ତାକୁ ପାର୍ଟିକେ ଢୁକଉଛନ୍। ଯେନ୍ ବିଜୁ ଜନତା ଦଲର ବିରୋଧରେ ଲୋକ ଆପଣଙ୍କୁ ଭୋଟ ଦେଇଥିଲେ, ଆଜ୍ ସେମାନେ ପଦ ପଦବୀରେ ଅଳଙ୍କୃତ ହେଇକରି ବସିଛନ୍। ତାର ବାହାରେ ବାହାରେ ଏମଏଲଏ ମାନକର ଅଫିସ ଇହାଦେ କଣ୍ଟ୍ରୋଲ କରୁଛେ ବ୍ଲକକେ, ଥାନାକେ ଆଜ୍ଞା। ଏମଏଲଏଙ୍କର ଅନୁପସ୍ଥିତିରେ ଠିକା ବଣ୍ଟା ହଉଛେ। ସେ ଅଫିସରେ କାମ କରବାର ଏମ୍ପ୍ଲୟି ମାନେ ଇହାଦେ ଲୋକ ତାହାକୁ ଆଜ୍ଞା ଜୁହାର ଭେଟ କରି ବସଲେନ। ଇଟା କେତେବେଲେ ବି ଗଣତନ୍ତ୍ର ଲାଗି, ସୁସ୍ଥ ସବଳ ସମାଜ ଲାଗି ଗୁଟେ ଶୁଭଙ୍କର ବାର୍ତ୍ତା ନାଇଁ ଆନିପାରେ। ବେଲ୍ ଥନ୍ ଥନ୍ ସୁଧରି ଯାଅ, ସଜାଗ ରହ। ନା ତ ଅଣ୍ଡା ମାଡ଼ ହେବା, ପଥର ମାଡ଼ ହେବା, ଲୋକଙ୍କର ଆକ୍ରୋଶର ଶିକାର ହେବେ। ଆପଣମାନଙ୍କର ଉଜ୍ଜ୍ୱଳ ଭବିଷ୍ୟତ କାମନା କରବାର ଲାଗି ତଥ୍ୟ ଆମେ ରଖୁଛୁଁ। ପ୍ରତ୍ୟେକ ଲୋକକୁ ନେଇକରି ଚଲୁନ୍। ଯେନ୍ଟା କି ଭାରତୀୟ ଜନତା ପାର୍ଟିର କର୍ମୀ ମାନେ ଯେନ୍ ମାନେ ଜେଲ ଯାଇଛନ୍ ଆଜ୍ଞା, ଜେଲ ଯାଇଛନ୍, ମାର ଖାଇଛନ୍, ଗାଁରୁ ବିତାଡ଼ି ଦେଇଛନ୍, ସେମାନଙ୍କୁ ଅଣଦେଖା କରାଯାଉଛେ ଇହାଦେ। ଆର୍ କିଛି ଲୋକ ଭିଡିଓ ଦେଖଲା ପରେ ବି କହୁଛନ୍, ବିଜେପିର ଚାମଚା ଓ ଦଲାଲ। ଆଜ୍ଞା, ସେ ଯେ କୌଣସି ପାର୍ଟିର ନୀତି ନିୟମ ଆଦର୍ଶରେ ଥିଲେ ବି, ଆମେ ଯଦି ବି ବିଜେପିର ଲୋକ ବୋଲି ଆପଣମାନେ ଚିନ୍ତା କରୁଛନ୍, ତଥାପି ବିଜେପିର ଭୁଲ ଦେଖିଲେ ବିରୋଧରେ କହେବାର ସତ୍ ସାହସ ରଖୁଛୁଁ। କିନ୍ତୁ ଆପଣମାନେ ବିଜୁ ଜନତା ଦଲ କି କଂଗ୍ରେସର ଲୋକ ଆପଣଙ୍କର ପାର୍ଟିର ବିରୋଧରେ ସ୍ୱର ଉତ୍ତୋଳନ କରି ନାଇଁ ପାରବାର। ଯେନ୍ଟା କି ଆମର ଭଟଲିର ଏମଏଲଏ ନିଜେ କହେସନ୍, ଆମର ଭୁଲ ହେଲେ ତୁମେ ମାନେ ସୁଧରାବ। ନିଶ୍ଚିତ ହିସାବେ କହେବାର ତୁମର ହକ୍ ଅଛେ, ଫ୍ରିଡମ ଦିଆ ହେଇଛେ, କହିପାରବ। ସେ ଦୃଷ୍ଟିରୁ ଭାରତୀୟ ଜନତା ପାର୍ଟିର ଉଜ୍ଜ୍ୱଳ ଭବିଷ୍ୟତ କାମନା କରୁଛେଁ। ଇ ସବୁ ବିଷୟ ମାନକୁ ଆପଣ ମାନେ ସୁଧରାବେ ବୋଲିକରି ଆଶା ରଖୁଛୁଁ। ଜୟ ଶ୍ରୀରାମ, ଜୟ ମା ସମଲେଇ, ଜୟ କୋଶଲ।